ହ୍ୟାଲୋ, ହାଏ, ନମସ୍କାର। ତ ଫେର୍ ଥରେ ସ୍ୱାଗତ ଗୁଟେ ନୂଆ ଭିଡ଼ିଓରେ। ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଡେରି ନାଇଁ କରିକି ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ଆଜି ଆମେ ବାହାରି ପଡ଼ଲୁ ଗୁଟେ ନୂଆ ଜାଗାକେ, ଆର୍ ସେ ନୂଆ ଜାଗା ହଉଛେ, ଯେହେତୁ କାର୍ତ୍ତିକ ମାସ ପ୍ରଥମ ସୋମବାର ପଡ଼ୁଛେ, ଆର୍ ଭାବିଥିଲୁ କାର୍ତ୍ତିକ ମାସ ଷ୍ଟାର୍ଟ ହଉନ୍ ହଉନ୍ ଆମେ କେନ୍ ମନ୍ଦିରକେ ବୁଲି ଯିମୁ ବୋଲିକିରି। ଆର୍ ଫିଲହାଲ ତ ଗାଡ଼ି ତ ନାଇଁ ନ ପାଖେ, ଆଜି ଟିକେ ସ୍କୁଟିର ଏକ୍ସପିରିଏନ୍ସ ନେମା। ତ ଚାଲୁନ୍, ବାହାରୁନ୍ ବାହାରୁନ୍ ବାହାରି ପଡ଼ଲୁ। ଭାବି ନାଇଁ ଥେଇ ଏତେ ଥଣ୍ଡା ହେବା ବୋଲିକିରି। ଆର୍ କେତେ କୁହୁଡ଼ି ପଡ଼ିଛେ ଦେଖିପାରୁଥିବେ। ଆର୍ ଗାଡ଼ି ମଟର ଏନ୍ତା ହିସାବରେ ଆଉଛେ, ପୁରା ଡର ଲାଗୁଛେ। ଆର୍ ସ୍କୁଟିରେ ମୁଇଁ ବହୁତ ଦିନୁ ତାମାନେ ସ୍କୁଟିରେ ବାହାରକେ ନାଇଁ ଯାଇଥେଇ। ଆର୍ ଯେହେତୁ ଇଟା ଫାର୍ଷ୍ଟ ଟାଇମ୍ ଯାଉଛେଁ, ଆଉ ସେଥିର୍ଲାଗି ବୋଲି ବହୁତ ଡର ଲାଗୁଛେ, କାରଣ କୁହୁଡ଼ିରେ ବି ତାର୍ମାନେ ଏକ୍ସିଡେଣ୍ଟ ହେବାର ସମ୍ଭାବନା ବହୁତ ତାମାନେ ବଢ଼ି ଯାଉଛେ। ସେଥିର୍ଲାଗି ବୋଲିକି ମୁଇଁ ହେଲମେଟ୍ ତ ମୋର୍ ସବୁବେଲେ ମୁଇଁ କ୍ୟାରି କରସିଁ। ଆର୍ ଆପଣମାନେ ବି ଯେନ୍ ଆଡ଼େ ଯାଉଛନ୍, ବୁଲାବୁଲି କରୁଛନ୍, ଯାହିଁ ବି ଯାଉଛନ୍, ଘରୁ ବାହାରୁଛନ୍ ମାତ୍ରକେ ଯଦି ସକାଳ ସମୟରେ ତ ନିଶ୍ଚୟ ହେଲମେଟ୍ କ୍ୟାରି କରବେ ନିଜର। ଆଉ ରୋଡ଼ରେ ଗଲା ବେଲେ ଯଦି ଆପଣଙ୍କର ଗାଡ଼ିରେ ଲାଇଟ୍ ଅଛେ କି ଫୋର୍ ଇଣ୍ଡିକେଟର ଅଛେ, ତ ନିଶ୍ଚୟ ଦେଇକିରି ଯାଉନ୍। ସାମ୍ନା ପଟୁ ବି ଯେନ୍ ଗାଡ଼ି ବାଲା ବି ଆସୁଥିବା, ସେ ଦେଖିପାରବା ଆପଣଙ୍କୁ। ଆଉ ସଡନଲି ତାମାନେ କିଛି ଦୁର୍ଘଟଣା ଯେନ୍ତି ନାଇଁ ଘଟେ। ଆଉ ସବୁବେଳେ ଗଲାବେଲେ ପୁରା ନିଜର ସାଇଡ଼୍ରେ ହିଁ ତାର୍ମାନେ ରହିବେ। ଯଦି କୌଣସି ଗାଡ଼ି ପଳେଇ ଆସୁଛି, ନିଜେ ସାଇଡ଼୍ରେ ହିଁ ଥାଇକିରି ନିଜର ସେଫ୍ଟିକେ ଆଗ ଦେଖିବେ। ଆଉ ବେଶୀ ସ୍ପିଡ଼ ବି ଚଲାବାଟା ଠିକ୍ ନୁହେଁ। ସେଥିର୍ଲାଗି ବି ଦେଖୁନ୍, ବହୁତ କୁହୁଡ଼ି ହଉଛେ, ରାସ୍ତା ବି ଜଣା ନାଇଁ ପଡ଼ବାର୍ କି କେତେ ସ୍ଲୋରେ ଯିବାକେ ପଡ଼ୁଛେ। ଆଉ ଯେନ୍ ଯେନ୍ ମାନେ ବଡ଼୍ ଗାଡ଼ି ବି ଚଲଉଛନ୍, ତାହାକୁ ମାନଙ୍କୁ ବି କହୁଛେଁ, ଟିକେ କୁହୁଡ଼ିରେ ସାବଧାନୀ ହିସାବରେ ଚଲାବେ, କାରଣ ଛୋଟ୍ ଗାଡ଼ି ମାନଙ୍କୁ ଯେନ୍ତି ପ୍ରୋବ୍ଲେମ୍ ନାଇଁ ହୁଏ। ଆପଣମାନେ ବି ଯେହେତୁ ଗାଡ଼ି ଚଲଉଛନ୍, ଆପଣମାନଙ୍କର ବି ପରିବାର ଅଛନ୍, ଯେନ୍ ମାନେ ଯାଉଛନ୍ ତାକର୍ ବି ପରିବାର ଅଛନ୍, ସମସ୍ତଙ୍କର ପରିବାର ଅଛନ୍। ମଣିଷ ପଣିଆ ହେତୁ ଆମର୍ ଦିହରେ ଯେହେତୁ ଗୁଟେ ମଣିଷ ପଣିଆ ବୋଲିକି ଜିନିଷଟେ ଅଛେ, ଆମେ ସାମ୍ନା ବାଲକୁ ବି ଯେନ୍ତା ଦେଖମା, ନିଜକୁ ବି ହେନ୍ତା ଦେଖମା। ବଡ଼୍ ଗାଡ଼ି ବାଲକୁ ସେତ୍କି ମୁଇଁ କହେବାର୍ ଲାଗି ଚାହୁଁଛେ। ଆର୍ ସବୁବେଲେ ନିଜର ବି ସୁରକ୍ଷା କରୁନ୍ ଆର୍ ଅନ୍ୟ ଲୋକଙ୍କୁ ବି ସୁରକ୍ଷା। ସାଙ୍ଗେ ସାଙ୍ଗେ କୁହୁଡ଼ିକେ ତ ଆମେ ପୁରା ଛାଡ଼ିଦେଲୁନ, ଆଗକେ ବି ଅଛେ। ଆଉ ପାଗ ଦେଖିପାରୁଥିବେ, ଥଣ୍ଡା ଥଣ୍ଡା ପୁରା କୁଲ୍ କୁଲ୍ ଲାଗୁଛେ। ଆଉ ସେ କୁଲ୍ କୁଲ୍ରେ ଯିବାର ମଜା ଗୁଟେ ନିଆରା। ଆଉ କେତେ ସୁନ୍ଦର ଲାଗୁଛେ ଯେ ନାଇଁ କହୁନ ଏନଭାରମେଣ୍ଟ। ଶୀତ ମାସେ ତାମାନେ ଏନ୍ତା ଏନଭାରମେଣ୍ଟ ଦେଖବାର୍ ଲାଗି ବହୁତ ଖୁସ୍ ଲାଗ୍ସି। ଆପଣମାନେ ଯଦି ବି ଗାଁ ମାନଙ୍କୁ ବିଲଙ୍ଗ କରୁଛନ୍, ତ ନିଶ୍ଚୟ ଏନ୍ତା ଏନଭାରମେଣ୍ଟ ଦେଖବାର୍ ଲାଗି ପାଇବେ। ଆଉ ଦେଖିପାରୁଥିବେ କେଡ଼େ କେଡ଼େ ଗାଡ଼ି ମାନେ ଆସୁଛେ। ସାବଧାନୀରେ ପୁରା ଚଲାବାକେ ପଡୁଛେ ଗାଡ଼ି, ପୁରା ଏତେ ଡର ଲାଗୁଛେ ଯେ ନାଇଁ କହୁନ, ମତେ ତ ପୁରା ବହୁତ ଡର ଲାଗୁଛେ। ଆପଣମାନେ ତ ଦେଖିପାରୁଥିବେ। ଆଉ ଫିଲହାଲ ଆମେ ପାଖାପାଖି ଆମର ଡେଷ୍ଟିନେସନରେ ପହଞ୍ଚି ପଡଲୁନ। ଆଉ ସେ ଡେଷ୍ଟିନେସନଟା ହଉଛେ ବାବା ଯୁଗେଶ୍ୱର ମନ୍ଦିର। ଆଉ ସେ ଜାଗାକେ ଆମେ ଅଲରେଡ଼ି ପହଞ୍ଚି ସାରଲୁନ। ଆଉ ଯୁଗେଶ୍ୱର ମନ୍ଦିର ମୁଇଁ ଆଗରୁ ଥରେ ଦୁଇଥର ଆସିଛେଁ ଅଲରେଡ଼ି। ଆଉ ଇନେ ଅଛନ୍ ତାମାନେ ଯୋଗେଶ୍ୱର ବାବା। ଯୋଗେଶ୍ୱର ବାବା ତାମାନେ ଦର୍ଶନ କରବାର୍ ଲାଗି ଇନେ ବହୁତ ପୁଣ୍ୟ ମିଲସି କାର୍ତ୍ତିକ ମାସେ ଫିଲହାଲ। ଆର୍ ବହୁତ ଲୋକ୍ ତାମାନେ ଭିଡ଼ ବି ହେଇ ବସଲେନ, ତ ଆମକୁ ପୁରା ଘଣ୍ଟାଟେ ପୁରା ଲାଇନ୍ ଲମ୍ବାକେ ପଡ଼ବା ଏଟା ଇନୁ ଗଲେ। ଆଉ ଇନୁ ବାବା ପଚାରଲେ, "ଆଜ୍ଞା ମାନେ କେନୁ ଆସିଛନ୍?" ବୋଇଲେ। ଆଉ ଦେଖିପାରୁଥିବେ ସାମ୍ନାରେ କେଡ଼େ ତାର୍ମାନେ ବୃଷଭଟେ ତାର୍ମାନେ ବସିଛନ୍। ଆଉ ଏଡ଼େ ତାର୍ମାନେ ବୃଷଭ କେନ୍ସି ମନ୍ଦିରେ ବି ନାଇନ, ଶିବ ମନ୍ଦିରେ। ଆଉ ଫିଲହାଲ ଇ ମନ୍ଦିର ତ ତାମାନେ ନୂଆ ଲେଖାନ୍ ଲାଗୁଛେ, ଏଭେ ବନା ହେଇଛେ ଲେଖାନ୍ ଲାଗୁଛେ। ଫିଲହାଲ ତ ଯେନ୍ତି ହେଲେ 20-22 ବର୍ଷ ତଳର ମନ୍ଦିର ହେଇଥିବା, ଯାହା ମୁଇଁ ଅନୁମାନ କରୁଛେଁ। ଆପଣମାନେ ଯଦି ସେ ଏରିଆରେ ବିଲଙ୍ଗ କରୁଛନ୍ ତ ନିଶ୍ଚୟ ଜାଣିଥିବେ ମନ୍ଦିର କେଭର କାଣା, ଆଉ ମୁଇଁ ତ ସେତ୍କି ନାଇଁ ଜାନି। ଆଉ ଫିଲହାଲ ତ ମନ୍ଦିରକେ ଗଲୁ ଯେହେତୁ, ଏନଭାରମେଣ୍ଟ ବି ବଢ଼ିଆ ଥିଲା ମନ୍ଦିରର, ଆଉ ସେନ ଲୋକମାନେ ବି ବହୁତ ଭଲ୍ ଥିଲେ। ଆଉ ଇନେ ଥିଲେ ରାମଚଣ୍ଡୀ ଦେବୀ, ରାମଚଣ୍ଡୀ ଦେବୀ ନେ ବି ତାମାନେ ପୂଜା ଇନେ ସ୍ପେସିୟସ୍ ହେଇକି ବି ବଢ଼ିଆ ମନ୍ଦିର ଅଛେ। ଭୋଜି କାର୍ଯ୍ୟ, ବ୍ରତ ସବୁ ତାର୍ମାନେ ଇନେ ହଉଛେ ଶିବ ମନ୍ଦିରରେ। ଆଉ ବହୁତ ବଢ଼ିଆ ଇନେ ବିବାହର ବି ପର୍ବପର୍ବାଣୀ ବି ହଉଛେ, ବହୁତ ବଢ଼ିଆ ଶିବରାତ୍ରି ବି ଭଲ୍ ହେସି ଇନେ, ଯାହା କହୁଛନ୍ ସେମାନେ। ଆଉ ଏତେ ସ୍ପେସିୟସ୍ ଅଛେ, ତାମାନେ ଭାବି ନାଇଁ ଥେଇ ଏଡ଼କି କରି ଶିବ ମନ୍ଦିର ବହୁତ ସ୍ପେସିୟସ୍ ଅଛେ। ଆର୍ ଇ ଭିଡ଼ିଓଟା ଯଦି ଭଲ୍ ଲାଗିଥିବା, ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ।